ହଁ, ହ୍ୟାଲୋ। ହଁ, ହ୍ୟାଲୋ। ହଁ, ଲେଖ। ହଁ, ହ୍ୟାଲୋ। ହଁ, ହ୍ୟାଲୋ। ହଁ, ହ୍ୟାଲୋ। ନି ଶୁନି ହେବା। ଶୁନି ହଉଛେ। ହଁ, କୁହ। ମକେ କେନ୍ତା, ତୋକେ ଖୁସି ନେ ଛାଡ଼ିଦେମୁ, ଯଦି 7 ଲାଖ ଟଙ୍କା ଦେଇଦେଲେ ବୋଲଛନ୍ ପିଲା ଘରେ। ମୁଇଁ 1 ଟଙ୍କା ନି ଦେ। 1 ଟଙ୍କା ନି ଦେ ବେଲେ, ଏନ୍ତା ହେଲେ ତମେ ରିନାକେ ନି ପାହ। ଏ ଶୁନ୍, ତୁଇ ଶୁନ୍, ଦେମେ ବେଲେ ନି ତ ତୋର୍ ମା ଆର୍ ତୋର୍ ବୁଆ ମାନେ ଦେବେ। ଆମ ମା ବୁଆ ନି ଦଉଁ ବୋଲଛନ୍, ଆମ ମା ବୁଆ କେଁ ଦେମୁ ବୋଲଛନ୍। କାଁ ଶୁନ୍, ମୁଇଁ ନା ତୋର୍ ମା କେ କହିଛେଁ କି ମୁଇଁ ପ୍ୟାର୍ କରଛେଁ ବୋଲି କରି? ହାଁ? ତୋର୍ ମା ବୋଇଲେ କହିଛେ କି ପ୍ୟାର୍ କରଛେଁ ବୋଲି କରି? ନି କହି। ମୁଇଁ କହିଛେଁ କି ନି? କହିଛ ତମେ। ମୁଇଁ ତ କହିଛେଁ। ତମେ କହିଲ ଆମ ମା ବାପା କେ ଯେ। ତୋର୍ ମା ବୁଆ କେ ତ କହିଛେଁ, ଜାନିଛନ୍। ଆଚ୍ଛା, ତୁଇ ଏବେ ବାହା ହେଇକରି ଗୋଟେ ଦିନ ହେଲେ ବି ପର୍ ପୁରୁଷ୍ କେ ଦଲୁ ଆସିନା ମୁଇଁ। ଆଚ୍ଛା, ତୁଇ ସେ ବରାବର୍ ରିନା ତ ନି ନା। ହାଁ? ସେ ବରାବର୍ ରିନା ଅଛି ତା କିଛି? କେଁ ବୋଲଛ ଯେ, ବୁଝି ନି ହେବା। ନାଇଁ ଗା, ପହଲା ଯେନ୍ ରିନା ଥିଲୁ ଯେ, ସେ ରିନା ଅଛି ତା କି? ନାଇଁ। ଆଚ୍ଛା, ଯଦି ସେ ରିନା ଅଛୁ, ଯେନ୍ ତୋର୍ ମା, ତୋର୍ ଶାଶୁ ଶ୍ୱଶୁର ପଇସା 7 ଲକ୍ଷ ନିବାସ କରିଛନ୍ତି, ସେମାନେ 20 ଲକ୍ଷ ମୁକେ ଦେମେ ଆର୍ ମୁକେ ଦେମେ। କାଁ କାଜେ ମୋର୍ ତିରି କେ ନିଛନ୍ ନା। ତୁଇ କୁହ, ତୋର୍ ବୁଆ ମକେ କୁହ, ଏନ୍ତା କୁହ, ମୋକେ ନା, ତୋକେ ତ ନି କହେଲା ନି ସେ, କହିଥିଲେ କି ନି? କୋର୍ଟ ମ୍ୟାରେଜ କରିଦେମୁ, 7 ଲାଖ ଟଙ୍କା ଦେଇଦେଲେ ବୋଲଛନ୍। ନାଇଁ, 1 ଟଙ୍କା ନି ଦି, ମୋକେ 7 ଲକ୍ଷ ଟଙ୍କା ଦେମେ, କେନ୍ ମୁଇଁ ସାରା ଜିନ୍ଦଗି ପୋଷବି। ତମକେ କୋଉଠି ମନି ହେଲେ ବୋଲଛନ୍? କୋଟି ତାର ବୁହା ନି ପାରେ। କେନ୍ ମୁଇଁ କହିଛେ କି ନି, ମୁଇଁ ତ ଲୁକାଲାର ନି, ତାକେ ଲୁକି ବୋଲେ ହାତା। ନି ଲୁକାଲାର ବି ତ ଧନ ବର୍ବାଦ କରାଲ ବୋଲଛନ୍ ତାରି। ମୁଇଁ ଧନ ବର୍ବାଦ ନି କଲା। ସେମାନେ ନିଜେ ବର୍ବାଦ କରି। ତମେ କରିଛ ବୋଲଛନ୍, ତମକେ ନିନ୍ଦା ଦଉଛନ୍। ଆଚ୍ଛା, ଶୁନ୍ ବେଟା, ତୁଇ ବି ଜାନିଛୁ କି, ଶୁନିଛୁ କି ନି, ତୁଇ ଭଲେ ନି କହିଲା, ମୁଇଁ କହିଛେ କି ନି କହିଲା? କହିଛ। ନି କହିଲା ହେଲେ ତୁଇ। ଆର୍ ତେନେ ବି ଆଜ୍ କହିଲି ଯେ ତମେ ଆନି ଦେଖ ହେଲେ ରଖବି ଭାଇ, ତୋର୍ ଶ୍ୱଶୁର କେ ତ କହିଲି ଯା ବାବା, ମୁଇଁ କହିଲି ଯେ, ମୁଇଁ ତ କହିଲି, 7 ଲକ୍ଷ ଟଙ୍କା ଯେ କହୁଛନ୍, ମୋକେ ଏବେ 20 ଲକ୍ଷ ଦେମେ ବେଲେ ମୁଇଁ ରଖବି। ଯଦି ସକାଲ ପାଏବେ ବେଲେ, ଆର୍ ଇବେ ହେଲେ ମୁଇଁ ଫ୍ରି ରଖବି। ଏଜ୍ ଆନି ଦେମେ ବେଲେ ଫ୍ରି ରଖବି, ଆର୍ ଯଦି ସକାଲ ପିଇ ଗଲା ବେଲେ 20 ଲକ୍ଷ ମୋକେ ଦେବା ଆର୍ ସେ ତୋକେ ଦେବା, ତେନେ ହେବା। ଇବେ ହେଲେ ନି, ଫ୍ରି ରଖବି, ମୁଇଁ କିଛି ନି। ଏଜ୍ ଆନି ଦେଇଥିବେ ବେଲେ ନି କେଁ, ମୁଇଁ ଫ୍ରି ରଖିଥିସି। ଆର୍ ସକାଲ ବେଲେ ସେ 20 ଲକ୍ଷ ଦେବା ଆର୍ ତୋକେ ଦେବା, ତେନେ ମୁଇଁ, ମୋକେ ଜୁହାର କଲା ତେନେ। ମୁଇଁ ଆଜ୍ ଜଗିଛେଁ ନା, କାଲକେ ମୁଇଁ ଦୁସରା ବାର ଯିବି, ମୋର୍ ଇଜ୍ଜତ ବର୍ବାଦ ହେଇଛେ ନା। ଏଡ଼େ ଗୁଡ଼ା ବାବାଜୀ, ମୋର୍ କେଡ଼େ ଗୁଡ଼ା ମହତ୍ ପୁରୁଷ ହେ। ହଏ। ତ ଏଡ଼କି ବଡ଼ ମହତ୍ ନଷ୍ଟ ହେଇଛେ ବେଲେ ସେମାନେ 20 ଲକ୍ଷ ନେବେ ନା। ଆଜ୍ ଆନିଛେ ବେଲେ ମୁଇଁ ଫ୍ରିରେ ଜୁହାର କରବା, ମୁଇଁ ଜୁହାର କରିଦେବି ତାଙ୍କର୍। ଆଜ୍ ଆନିଦେଲ ବୋଲିକି, ମୋର୍ ଭୁଲ୍ ହେଲା ବୋଲିକି। ଆର୍ ସକାଲ ପାଏଲେ ନା 20 ଲକ୍ଷ ସେ ଦେବା, ତୋକେ ମୋକେ ଦେବା, ସୁବ୍ ଦେବା। ଇବେ ଆନିଦେ। ନି ବୋଲଛନ୍ ଯେ। ହାଁ? ନି ବୋଲଛନ୍। ନି ବୋଲଛନ୍ ବେଲେ ନି କେଁ, ସାରା ସେମାନେ ଜାନେ। ମଲେ ନି ଦେଲେ, ତମେ ନି ଦେଲେ ତମକେ ଜୀବନ ମାରିଦେବା ଆର୍ ମୋକେ ମାରିଦେବା। ତାର ବୁଆ ନି ଜନମ ହେଲା। ହେନ୍ତା ବୋଲଛନ୍। ତାର ବୁଆ ଜନମ ନି ହେଲା ରେ, ଚିନ୍ ମାଲି ଜନମ ନି କଲା, ତାର ବୁଆ ଆଡୁ ଜନମ ନି କଲା ରେ ତୋକେ। ତାର ବୁଆ। ହେଲା? ସବୁ ଲୋକ୍ ହେଦେ ଅଛନ୍, ଶୁନୁଛନ୍ ନା। ହଁ, ଶୁନୁଛନ୍, ଶୁନ। ଆର୍ ତାର ମା ବୁଆ ତାକେ ଜନମ କରିଥିଲେ, ଆନି ଦେଇଥିତା ଆସିବେ। ମୋର୍ ମାଝି ନି କରି ଶିଖା ବ୍ୟବହାର କରବା। କାଏଁ ମୁଇଁ ନି କହିଛି? ତାର ମା, ତୋର୍ ମା ବୋଲେ ତ ଶୁନୁଥିଲା କହିଛ, ମୁଇଁ ନି କହିଲା କି? ଜାନି କରି କେଁ ଡାଲା ଯେ ସେ ଜାନେ। ଆମ୍ମା କଥା ହେଇ ବୋଲୁଥିଲା, କଥା ହେଇ। ହଁ, ଦେ। This call is now being recorded. ହଁ, ଲେଖ। କ୍ୟା ବଚିବା? ହଁ। ହଁ, ଲେଖ। 20 ଲାଖ ଦେବି ବଲ। ଆନି ଆଇଲେ ଘରେ, 20 ଲାଖ। 20 ଲାଖ, ମୁଇଁ ଇଲେ ଆନି। ମୁଇଁ ଇ ତୋର୍ ଛିଡ଼ା ପଟା ଅଁକଲାଲି, ଆର୍ ଭାତ୍ ରାନ୍ଧି କରି ପାଞ୍ଚ ବାନି ଦେଲି, ଆର୍ ମୋର୍ ଘରେ ଓଚନା ଦେଲି, ଶୋଏଲୁ ଯେ, ଇ କାମ କରବା ଲାଗି କି କେନ୍ତା? ମୁଇଁ କିଛି କାମ ନି କଲା। ହେଁ? ଇ କୁରୁତ୍ କରବା ଲାଗି କି କେନ୍ତା? ତୁଇ ମକେ କେତେ ମିଠା କଥା କହିଛୁ କି ତୋର୍ ଝିକେ ବନ୍ଧୁ ଉତରଲେ ତୁଇ ଭଲ୍ ଘରେ ଦେ ବୋଲି କରି କହିଛୁ କି ନି କହିଲାର ମକେ? ମୁଇଁ କହିଲାର କି? ମୁଇଁ ନି କହିଲାର ମକେ। କହିଛୁ କି ନି କହିଲାର? ଆରି ଇ ହୋମ କରି ସାରଲା ରାତି ଦେଇ କେନ୍ତା କରି ରାତିରେ 1 ବଜେ କଲ୍ କରି କରି ମାଧବ ବିଶି ଆସି କରି ମୋର୍ ଝିକେ ବାଇକ୍ ନେ ଲଦି କରି ଚୂଡ଼ା ପାହାଡ଼ କେ ନି କରି ଛାଣିଛେ ଯେ। ହଁ। ହେଁ? ଯାର୍ ମୁଇଁ ଦେଖ, ତୁଇ ଦେଖଲୁ ଆସି? ହଁ, ମୁଇଁ ଦେଖଲି ଆଛେ। ତାର୍ ସପୁତ ବି ରଖିଛେ ମୁଇଁ। ମାଧବ ବିଶିର ନାଁ ବି ଆଛେ, ତୋର୍ ନାଁ ବି ଆଛେ, ଆର୍ ରୀନାର ନାଁ ବି ଆଛେ। ହଁ, ଭଲ୍ ଅଛି। ଆର୍ ଇ ନଖ ଦର୍ପଣ ଦେଖି କରି ଯନ୍ତ୍ର ମନ୍ତ୍ର ଇତାର୍ କାନେ ନେ ଫୁକି ଦେଲେ ବେଲେ ଇ ବିଷ ପରା ହେଇଯାଉଛେ। କେନେ କରଛେ ସେ ଜାନବା, ଆମେ ଜାନୁ। ତୋର୍ ବୁଆ କରିଛେ କାଁ? ମଲା ଆରି ଆଲା ଉଠଲା ଆରି। କି ତୋର୍ ମା? ତୋର୍ ମେଜି ପିଲା ଆନିରେ ତୁ ବାଲ୍ ଦାଢ଼ି କାଟି ହି କରି ମକେ ବିହା କରି ଦେ ପରେ ତୁ କିନି ଯେ ମୁଇଁ ବିହା କରିଦି ରେ କିନି। ଏତ୍କି ଦୂର ବୁଲାଲୁ ଯେ। ନାଇଁ, ସକାଲେ ମୁଇଁ କହିଲି କି ନି କହି? ହେଁ? ସକାଲେ ମୁଇଁ ନି କହି କି? କାକେ ସକାଲେ କହିଲୁ? ସକାଲେ ତୋର୍ ସନ୍ଧିକେ କହିଲି। ଆନି ଦେ, ଆନି ଦେ। କେଁ ଯେ ନି ଦେବା? ତୁଇ ଆସି ନି ପାରବାର୍ କି? ତୁଇ ହାମି ପଡ଼ି କରି ନାଇଁ ତୁ କିନି? ଯେତେ ତ ମୁଇଁ ଗାଡ଼ି ନେ ବଗି ବିହାରୀ ତୋର୍ ଘରକେ ନି ଦେବି। ତୁଇ ପିଲା ଏକ 10 ବର୍ଷ କି 20 ବର୍ଷ ବୟସ ଏବେ ମାର୍ କରୁଛେ ତୋକେ ଯେ। ନାଇଁ, ମୁଇଁ ଗଲେ ଗଲେ ବଜା ଗଜା। ହେଁ? ଏଡ଼େ ବଡ଼ ସନ୍ନ୍ୟାସୀ ବାବା ହି କରି ଦେଶ ପୂର୍ତ୍ତିର ଜୀବନ ରକ୍ଷା କରୁଥିଲି କି ମୋର୍ ଜୀବନ ରକ୍ଷା ଗୋଟେ ଲୋକର କଲୁ ନା ତୁଇ? ତୋର୍ କାଜେ ବି ରକ୍ଷା କରିଥିଲି ସେତେବେଲେ। ହେଁ? ସେତେବେଲେ ରକ୍ଷା କଲି। ଯେ ତୁଇ 1 ବର୍ଷ ତକ୍ ମୋର୍ ଜୀବନ ରକ୍ଷା କରି ନି ପାରଲି ତୁଇ। ବୁଲାଲି ହେଲେ କରି ପାରଲୁ କି? ତ ସେଥିର୍ ଯୋଗୁ ହେଁ? ଆନି ଦେ, ସୁଧେ ସୁଧେ ବେକାର କଲହ ନି କର, ସିଧା ଆନି ଦେ, ନି ରଖଲେ ବେଲେ କହିବୁ, ହେଲା? କେଁ ଯେ ମୁଇଁ ନି ଦେବି? ଆର୍ କେଁ ଆସେ ତାହେଲେ? ହେଁ? ତୋର୍ ହିମ୍ମତ ଆଛେ ହେଲେ ପାଞ୍ଚ କୁଟୁମ କେ ଧର୍, ଆର୍ ବୋଲେରୋ ଗୋଟେ ଭାଡ଼ା କର୍, ଆର୍ ମକେ ଛାଡ଼ି ଦେ ବେଲେ ମୁଇଁ ଏ ଲୋକନେ ଛାଡ଼ି ଦେବି। ନାଇଁ, ଦମ୍ ଆଛେ ହେଲେ ଇବେ। ଆର୍ ମୋର୍ ପଇସା ହିସାବ ପାତି କରବୁ ଆର୍ ଦେବୁ, ଆର୍ ତାର୍ ପଇସା ତୋର୍ ଭାଇ ଲାଗି ନେବି ବେଲୁ ଆରି, ତୋର୍ ଭାଇ ଲାଗି ନେବି ବେଲୁ ଯେ, ସୁନା ଘିନି କରି ଆନି ଦି ପାରଲୁ, ମୋର୍ ଭାଇ ଲାଗି ନେଲେ ମୁଇଁ ଆସା ଯା ହେବି ଆରି, ଖେବି ବେଲୁ ଆରି, ଆର୍ ଦୁସରା ବାର ଦେଲେ ଏକା କେନ୍ତା କରି ଭଙ୍ଗି ଦେଲୁ? ରେ ସୁନ, ହଁ? ତୁଇ କ୍ୟା କର ପହଲା, ତୁଇ ଜାନି ଦୁସୁ କେ? ନେଇ ସେ ମୋର୍ ଭାଇ ଲାଗି ନେବି ବୋଲି କରି କେନ୍ତା କରି ତୁଇ ପାରଲୁ, ଜିନିଷ ପତର ଘିନି ଦି ପାରଲୁ, ଆଜି ଲୋକର ଲାଗି ନେବା ଲାଗି କେନ୍ତା ଭଙ୍ଗି ଦିଛୁ? ବେକାର ଝାମେଲା ନି କର। ବେକାର ଝାମେଲା ନି କର। ବେକାର ଝାମେଲା ନି କରବାର୍, ବେକାର ଝାମେଲା ନି କରବାର୍ ତ। ତୁଇ ଯେନ୍ ଦିନ ଆମର୍ ଘରକେ ଆସା ଯା ହେଲୁ, ପାଦ ମାରଲୁ, ସେଦିନ ଲାଇଟ୍ ଲିଭି କରି ମୋର୍ ଟୁକେଲ କେ ଡାକି ରେଲୁ। ହଇ, ତୋର୍ କେନ୍ତା ସେ, ସେଟା ତ ବିଚାର କରବି ବେଲୁ ଯେ ସେ ବିଚାର ଏବେ ଲଗେଇଛୁ। ଯେ ଶୁନନୁ, ହଁ? ତୁଇ ମୁଇଁ ଜିତେ ତୋର୍ ଝିଅ ଜିତଲା। ଆର୍ ଲୋକ୍ କେ ଧରି ଧରି ତୋର୍ ମନ୍ତ୍ର କାମ ନି ଦେଲା, ଗୁ ଖେଲୁ ନା ଯେ ମନ୍ତ୍ର କାମ ନି ଦେବା ଯେ ଲୋକ୍ କେ ଧରି ଧରି କରି ମନ୍ତ୍ର ଯନ୍ତ୍ର କରି ମଙ୍ଗୁଛୁ। ତୋର୍ ଗୁ କେ ତ ତୁଇ ପର୍ କେ ଦେଲୁ, ଛି ଛି ଯେ। ଆରେ ମୋକେ ସପନା ହେ, ତାକେ ସପନା ହେଲେ ମୋକେ ସପନା ହଉଛେ ବଲି ବଲି ଭଗବାନ ରକ୍ଷା କରୁଛେ ବେଲୁ ଆରି, ବାର ଭୁରକୁଟି କଲୁ ଆରି, ଦେଶ ପୂର୍ତ୍ତି କେ ବୁଲାଲି ପୁନି ବୁଲା ବେଲି ଯେ ବୁଲାଲି କି ନି ବୁଲି? ବୁଲାଲୁ, ଇବେ ବି ତ ବୁଲୁଛୁ। ଜୁଲୁଙ୍ଗା ଗାଦି କେ ଯୋଉ ବେଲା କେ ପୁନି ଗଲି କିନି, ଖଲିଆପାଲି କେ ଯୋଉ ବେଲା କେ ଗଲି, ଜିପ୍ ଫିରଲା ବାବା ଲୋକେ ଯୋଉ ବେଲା କେ ଗଲି, ଘରେ ମୁକୁଲି ଦେ ବେଲା କେ ମୁକୁଲି ଦେଲି। କେନ୍ତା ମୁଇଁ ନି କଲା ତୋର୍ କଥା ନି ମାନଲା? ଯେ କ୍ୟା ହେଲା ଯେ ଇବେ ହେଲେ ଛାଡୁଛୁ କେଁ? ଛାଡଲା କେଁ? ଇବେ ଛାଡଲା। ଏବେ କ୍ଲିୟର ହେଇଗଲା ନା, ଦେବୀ ଦେବତାର ବାରି ନେ ଯେନ୍ଟା ଲଗେଇଥିନେ ଲୋକ୍, ମୁଇଁ ସବୁ ସାଜ ସିଙ୍ଗର ଦି କରି ଭୁର୍ସି ଗୁଡା ନେ କ୍ଲିୟର କଲି ଏକେ। ଏବେ ଖାଲି ଯନ୍ତ୍ର, ନଖ ଦର୍ପଣ ଯନ୍ତ୍ର ମାଧବ ଠାନୁ ପଠଉଛୁ ତୁଇ। ଭଲ୍ ଅଛି ଏନ୍ତା। ଜାନଛୁ? ହଁ। ମନ୍ତ୍ର ପଟି ଦେଲେ ତ ବିଷ ହେଇଯାଉଛେ ନା ସେ ଲୋକକେ। ଯେ ଶୁନ୍ ନା, ତୋର୍ ଝି କେ ରଖ, ଖୁସି ହେ, ମୁଇଁ ହେତେ ଅସୁବିଧା ନି ସେ। ତୋର୍ ଝି କେ ରଖ, ମୁଇଁ ମନା ନି କରେ। ତୁଇ ଝିଅ ଯେ ମୋର୍ ଝି କେ ରଖବି ଯେ ତୁଇ ଦସ୍ତଖତ ଦେବୁ କି କୋର୍ଟ ନେ ଦସ୍ତଖତ ଫସ୍ତଖତ ଦେବୁ, ମୁଇଁ ତୋର୍ ଝି କେ ଆଜୁନ ଠାନୁ ଚାହେଁନି କି ମୁଇଁ କିଛି ନି ବଲବୁ। କୋର୍ଟ ନେ ଲେଖି ଦେବୁ ବେଲେ ମୁଇଁ ଖଲିଆପାଲିର ମଠ ନେ ଫୁନି ରଖିଦେବି କି ମୋର୍ ଝି କେ ମାରି ଫୁନି ଦେବି କି ଠେସି ଫୁନି ଦେବି। ତୁଇ ଠେସି ଦେବୁ କି ପୂଜି ଦେବୁ, ଆମର ଏକ ଜିନିଷ। ତୋର ମୁଇଁ ହେତ୍କି ବିଶ୍ୱାସ କଲି ଯେ ମତେ ବିଷ ଘଟଲୁ, ମୋର୍ ଆଟୁ ହାଡ଼ ଲଖିଥିଲୁ କା ତମେ? ହଏ। ହେଁ? ମୋର୍ ଘର୍ କେ କୁକୁର ପରା ନିଆ, ନିଆ ବୋଲି କରି କହିଲେ ଫୁନି 3 ଦିନ ନେ ଗୋଟେ ପାର୍, 15 ଦିନ ନେ ଗୋଟେ ପାର୍, 10 ଦିନ ନେ ଗୋଟେ ପାର୍ ଆସିକରି ବାର ବାନି ଶାଗ ଦେଲି ଯେ ଖେଲୁ ଯେ ଇତିର୍ ଭୋକେ। ଏ ବାବା, ମୋର୍ ଝି, ଏ ବାବା, ମତେ ଏମିତି ଲାଗୁଛେ, 11 ବଜେ ରାତ ଆସ। ହେ, ରାତିର୍ 12 ବଜେ ଫୁନି ହେ ଗାଗର ମୁଡ଼ କେ ସତେ ନେବି ବେଲୁ ଆରି, ରାତିର୍ 11 ବଜେ ଫୁନି ମୁଇଁ ଯାସି ବୁଆ, ମୁଇଁ ତାର୍ ସତୁନ ଜୀବନ ଦେବି ବେଲୁ, ଜୀବନ ଦି ଦେବେ। ଯେ ତୁଇ ଆନି ଦେ ନୁଇଲେ, ଯେ ତୁଇ ସକାଲୁ କା ବେଲୁ ଆନି ଦେସି। ଇ ଲୋକ ଆର୍ ଜୀବନ ଦେ, ଦୁଇ ଲୋକ କେ ଖାଲି ପୂଜବାର ଅଛି ନା, ଆର୍ କିଛି କଥା ନି। ପୂଜମୁ, ଇଲେ ପୂଜବି ଆ। ନାଇଁ, ମୁଇଁ କ୍ୟା କରି ଯିବି ତୋର ଲୋକେ? ଆନ୍, ଆନ୍, ମୁଇଁ ନି ଯେନ୍ତା ବିଚାର କଲା ଯେ ଭଗବାନ, ତୁଇ ଦେଖନୁ ଗରିବ ଲୋକ ବୋଲି କରି, ହେ ଟିକେ ନ, ହେ ଗୁନିଆ ଧରୁ ବେଲେ ସେ ଗୁନିଆ ଲୋକ ନି। ଆନ୍, ଆନ୍, ମୁଇଁ ନି। ଯେନ୍ତା ବିଚାର କଲା ଯେ ଭଗବାନ, ତୁଇ ଦେଖନୁ ଗରିବ ଲୋକ ବୋଲି କରି, ହେ ଟିକେ ନ, ହେ ଗୁନିଆ ଧରୁ ବେଲେ ସେ ଗୁନିଆ ଲୋକ ନି ବଲବା, ସେ ଗୁନିଆ ଧରୁ ବେଲେ ସେ କେତେ ପଇସା ରଖିଛୁନୁ ଯେ ତୁଇ ଗୁନିଆ ଧରୁଛୁ ବଲେ, ଆର୍ ମକେ ଠକି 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 ଗୋଟେ ବରଷ ପଛେ ଘାଟି ଦେଲା। ଯେ ଭଲ୍ ଯେ ତୁଇ ଏବେ ବି ଛଣା ନି, ମନା କରଛେ କେ ମୁଇଁ? ଯେ ମୁଇଁ ଛଣାଲି ନା ତ, ଛଣାଲି ଆର୍ ଗୁନ୍ ତ ଭିଆ ଦେଲି, ଲଗନ ଦେଲି। ଏବେ ତୋର ଛାଡ଼ ପତ୍ର ଦେବା ଲାଗି ତ ମୁଇଁ ନେବି ବୋଲି କରି ତୁଇ ବିଚାର କରୁଛୁ ଯେ ଏଟା ମନ୍ତ୍ର ନେ ପଠେଇଛୁ। ମୁଇଁ ମନ୍ତ୍ର ଜାନେନି, ହେଲା। ନି ଜାନୁ, ହେ, ମନ୍ତ୍ର ନି ଜାନୁ ତ, ଯେ ଅଙ୍ଗରାକେ ହାତେ ଧରି କରି ଦିଟା ବେଲୁ, ଅଖଣ୍ଡ ଦେଲୁ ଯେ। ହଏ। ଆର୍ କେନ୍ତା ନି ଜାନଲାର ବୋଲଛୁ? ହଁ। ହେଁ? ଆର୍ କେତେ ଶିକ୍ଷା ଦେଲୁ ଲୋ, ଇ ଅଖଣ୍ଡ ଦେଲା ଦିନେ ନେ, ଇନ୍ତି କର ଖଟବୁ, ହେନ୍ତି କର ଖଟବୁ ବୋଲି କରି। ହେଟା ମିଠା କଥା କହିଲୁ ଆର୍ ପଛକତି କେବେ ଗୁଖିଆ କଥା ହେଲୁ କାଏଁ? ମୁଇଁ ପଛକତି ବି ଗୁଖିଆ କଥା ନି ହେଲା। କେନ୍ତା କରି ନି ହେଲା? ଇବେ ବି ନି ହେବା। ନି ହେବାର ଏବେ। ହଇ। ସତ୍ କଥା କହୁଛୁ। ହଇ। ସତ୍ କଥା, ଏଇ ଟୁକିଲର ଉପରେ ଇଦେ ତୁଇ ଗୁନି ଖାଲା। ମୁଇଁ ନାଇଁ। ହଁ। ତୋର ବୁଆ। ସତ୍ କଥା କହୁଛୁ ତ, ନି ଖାଲାର ବଲି କରି। ଏରେ ସେ ନା ସେ ଆସିଛେ। ତୋକେ ତ ପାଞ୍ଚଟା ଗାଁର ଲୋକ୍ କେନ୍ ବି ବଲସି ନା ସବକର ଟୁକିଲ ପିଲାକେ ତୁଇ ବରବାଦ କରିଛୁ। ଏବେ ମକେ ସବୁ ଲୋକ୍ କହୁଛନ୍। ପାଞ୍ଚଟା ଗାଁର ଲୋକ୍ ନି କଲାନ। ଜାଣିଛୁ? ପାଞ୍ଚଟା ଗାଁର ସପେନ ଟୁକିଲକେ କରିଛୁ, ଆର୍ ଗୋଟେ କୋଟମେରି ଟୁକିଲକେ କରିଛୁ, ଆର୍ ଗୋଟେ ବାଞ୍ଜିପଦର ଟୁକିଲକେ କରିଛୁ, ଆର୍ ଗୋଟେ କିନ୍ତି ଟୁକିଲ ସରଗିଗୁଡାର ଲୋକକେ କରିଛୁ। ଆର୍ ବଦଲା ନେ ପଢି ପଢି ମାର ଖେଇଛୁ ଖେଁ। ଆର୍ ହିଟି ପଲି ବେଲୁ, ଆର୍ ଲଡଗା ଘଷା କରି ଦିଅ ବେଲୁ, ଆର୍ ପଞ୍ଜରା ଭାଙ୍ଗୁଛେ ବେଲୁ। ଯେ ତୁଇ ଏ ନି କେଁ ରେ ବୁଆ ମା, ମୋକେ ଏତ୍କି ବିଷ ଦି ଦେଲା ଯେ ଦେଖନୁ ବିଷ କରି କରି। ଆନି ଦେ ନା, ରଖିଦେ। ଆର୍ ଯଦି ହେନ୍ତି ହେଉଥିବା ବେଲେ ଏ ମାଗିଆନ, ଯଦି ତୋର ହିମ୍ମତ ଅଛି, ଆନି କରି ମାଗିଆନ, ମୁଇଁ ରାଖବି। ଆନି ଦେ। ହେନ୍ତି ବଲି ବେଲେ ଭିଆନି କରି ଦେନା, ମୋକେ ଦେନା ପରେ ରେ, ମୁଇଁ ଦିରେ ଟିକିନି। ମୁଇଁ କହିଛେ। ହେଁ? ଆନି ଦେ। ନେଇ ସେ, ତୁଇ ଭିଆ ଦେ ଗୋ ମା, ମୁଇଁ ହେତି ରାଜି ଅଛେଁ ବେଲ କିନି ବଲି। ମୁଇଁ ତ ମନା କରିକି, ଏବେ ବି ମୁଇଁ ମନା କରିଛି କି? କେଁ ଯେ ଭିଆ ଦେ, ଭିଆ ଦେ, ମୁଇଁ ରାଜି ଅଛେଁ, ମୁଇଁ ଖୁସି ଅଛେଁ, ମୁଇଁ ମିଠା ନି କର ବାଟବି ବଲି କର କହିଲ। କେତେବେଲେ ଆନି ଦେବା କଥା? ତୋର ସନ୍ଦେହ, ତୋର ବୁଆ, ତାର ବୁଆ ନି ଥିଲା ବେଲେ ଆନି ଦେବା କଥା। ମୁଇଁ ଜାନି ବେଲି କି? ଯେ ମୁଇଁ କାଁ କରବାକେ ଘରକେ ନି ଦେବି ତମ? ଆନି ଦୋ, ମୁଇଁ ନି ରଖା ବେଲେ କହେବା। କେଁ ଯେ ମୁଇଁ ନି ଦେବି? ମୁଇଁ ଭିଆ କରିଛେ କି ଯେ ମୋର୍ ଝି, ଇ ତମର ଲୋକନ୍ ଭାଗି ହେଇଛେ ଯେ ମୁଇଁ ବୋଲର ଧରବି ଆର୍ ନି ଦେବି? ଦେଖ, ତୁଇ କାଁ କହୁଥିବୁ? ତୁଇ କହୁଛୁ ଯେ, ସବୁବେଲେ କାଁ କହୁଥିବୁ ତୁଇ? ତୁଇ କାଁ କହୁଥିବୁ? ଇଜ୍ଜତ ବରବାଦ କରୁଛୁ, ଇଜ୍ଜତ ବରବାଦ କରୁଛୁ। ଇଜ୍ଜତ ବରବାଦ କରୁଛୁ। ତୋର ସନେ ତ ଦିନ ଆରି ରାତ, ଦିନ ଆରି ରାତ ଲୋକମାନେ ଯେତେ ଭକ୍ତ ମାନେ ଫୋନ କରନ୍ ଯେ ବି, ଇ କଥା ନି ହହ, ତମକେ ବଲି ବାବାକେ, କେତେ ତମକେ ବାବା ମାନେ କି ଭକ୍ତ ମାନେ ମନା କରିଛନ୍। କହିଥିଲି, ତୋକେ କହିଛେ କି ନି? ତୁଇ କ୍ୟା କାଜେ ଜାନି ଜାନି କରି ଦେଲୁ ଯେ, ଆର୍ ତୁଇ ଜାନବୁ ଆର୍ ସେ ତୋର ଝିଅ ଜାନବା। କେନ୍ ଯେ ନି ଦେବି ମୋର୍ ଝିକେ? ତମେ ତ ଏଡ଼େ ବଡ଼ ସନ୍ନ୍ୟାସୀ ବାବା ହେଇଛ। ଆର୍ ଇ କେନ୍ଟା ହେଲେ ଯେ ତମକେ ଚିହ୍ନେଲେ 50 ବର୍ଷର ଲୋକ୍, ଆର୍ ଇ ଟୁକିଲ 20 ବର୍ଷର ଲୋକ୍କେ ତମକେ ଦେବି? ମାଗିଆନ୍ ଝିକେନ୍ ବଲୁଛେ, କେନ୍ତା ରାଏଜି? ସରମ୍ ନିଙ୍ଗେ ଯେ 50 ବରଷ, 50 ବରଷ ଲୋକ୍ ବର କରୁଛୁ। ଲୋକକେ ଡାକିଛେ ଆର୍ ହେଲେ କେନେ ଭାଷଣ ଦଉଛ। ତମକେ ଲାଜ ଲାଗବା ଯେ। ହଏ। 50 ବରଷ ଡରୁଛୁ ବେ, ନି ଦେ, ଯେନ୍ତା କର, ହେନ୍ତା କର। ମନା ନି କର। କେତେ ଇଜ୍ଜତ, କେତେ ଇଜ୍ଜତ, କେତେ ଇଜ୍ଜତକେ ମୋର୍ ଗଲା ଘସି ଦେଲା, ମୋର୍ ଘରକେ ଆସା ଯା ହେଲା ଯେ ଇଟା କମ୍ ବଡ଼ କଥା? ଫୋନ ନି କର। ତ ତୋର୍ ମଖା ଗୁରାକେ ନେଲି ଯେ ଗୁରୁ ଗୁନିଆକେ ପୁନି ତୁଇ ଏକା ଲୁକାଲୁ। ଗଣ ଲୋକ୍ ମାନକେ, ମାଝି ଲୋକ୍ ମାନକେ ଗୁରୁ ଗୁନିଆ ବେଲୁ ଆର୍ ଲୁକାଲୁ ଯେ। ଗୁରୁ ଗୁନିଆ ବେଲ ସତ୍ କଥା। ହେ ଗୁରୁ ଗୁନିଆକେ ପୁନି ତୁଇ ଏକା ଲୁକାଲୁ ଆର୍ ତୁଇ ଏକା ହେନ୍ତି ମୁଇଁ ଦେବତା ନି ଥାନା ହେ ବଲି କରି କହିଲୁ। ପହଲା ତୁଇ ତୋର୍ ଝିର୍ ଇଜ୍ଜତକେ ତୁଇ ରାଖବୁ ନି ହେ, ସିଧା। ହଁ, ଯେ ଆମର୍ ସୁବିଧା ସେ ଛାଡ଼ି ଦି କରି ଯିବି ନା, ମୋର୍ ଚାହତା ନି ନା ବୋଲଛେ, ତାର୍ ପଇସା ଦି ଦେ, ଆର୍ ମୋର୍ ପଇସା ଦି ଦେ, ଆର୍ ତ ତୁଇ, ମୁଇଁ କେନ୍ଟା ହେଲେ ଯେ ତୋକେ ସୋପି ଦେବି। ମୁଇଁ ଏ ଲଗେ ଆଜ୍ ପାଞ୍ଚ ଲୋକର୍ ଠାନେ ସୋପି ଦେବି ଯେ ତୁଇ ନେବୁ, ଆର୍ ଘର୍ ଦୁଆର୍ କରି କରି ତୋର୍ ଜଟ୍ ଜଟାକେ ଦୁଧ୍ ପେନ୍ ପେନ୍ ଆର୍ ରୋକି ହେବୁ। ଆର୍ ଇ ତୋକେ ଉ ଦେ କେନ୍ଟା ହେଲେ ଯେ ରୋକି ହି କରି ତୋର୍ ନେଙ୍ଗା ବିଧି ସରାବୁ ଆର୍ ତୁଇ ମେଜି ପିଲା ରଖବୁ ଆର୍ ଗୋରସ୍ତ ବନାବୁ। ହଏ। ଯେ ତୋକେ ଶସ୍ତ୍ରର ଲୋକ୍ ନେଇ କେ, ଯେତେ ଦୁନିଆର ଲୋକ୍ ତୋକେ ବଣିଆ ବଲମେ ହୋଏଗା। ସେ ଟିଫିନ ଗୋଟେକେ ମେଜି ରଖଲା ବଲମେ। ମୁଇଁ 1 ଟଙ୍କା ନି ଦେ, ସକାଲ ପାଇଲେ 20 ଲକ୍ଷ ଟଙ୍କା ମତେ ଦେବେ ବେଲେ ଆନି ସେ ଫିରି ରଖିଛି। ଜାନଛୁ? ଯେ ତୋର ହେନର୍ ଭକ୍ତକେ, କାଁସରର ବାବାକେ ଫୁନି ଡାକି କରି, ଆଜେ ନିଆଁ ପଞ୍ଚ କରି କରି ତୋକେ ଛାଣି ଦେମୁ ଯେ ତୁଇ ନେବୁ। ଶୁନ୍। ହଏ। ଆମେ ଡାକୁଛୁ ସୁଦ୍ ଭାବରେ ନେ, ତୁଇ ନେବାର ମନ୍ ଆଛେ ବେଲେ ଆରି ତୁଇ ନି କରି ଯା। ଆମେ ନି ଗଲାର ତୋର ଘରକେ ମାଙ୍ଗି, ପହେଲା ତୁଇ ଦୁସରା ଘରକେ ଦି ଖେଲୁ, ତୁଇ ଦୁସରା ହେଲା। ଯେ ତୁଇ ତ କାଣ୍ଡ କରିଛୁ ନା, ଯେ ତୋର ମନ୍ ତୁଇ ତ ସେ ଚାହୁଁଛେ ନା। ଯେ ଚାହୁଁଛେ ତ ଆସ ନା ଭାଇ, ଆମେ ନି ଗଲେ କହିବା। କେଁ ଯେ ଦୁସରା ଲୋକର ପିଲା ସନେ ଯଦି କଥା ହି ରହେତା କି ଦୁସରା ପିଲାକେ ଭଲ୍ ପେଇ ରହେତା, ଦୁସରା ମୋର୍ ଟୁକେଲ୍ କାର ସନେ କଥା ହେବାଟା ଜାନିଛ କାଇଁ? ନି ଜାନଲା ଯେ, ହାଁ? ନି ଜାନଲା ଯେତେ ତୁଇ ଜାନବୁ ତୋର ଟୁକେଲ୍ କେ। ତୋର ଦିନ କଥା ତୁଇ ଜାନବୁ, ଦୁସରା ଲୋକ୍ ଜାନବା କି? ଦୁସରା ଲୋକ୍ ଜାନବା। ତୁଇ ତ ମୋର୍ ଗୁହକେ ହଗଲାର ଗୁ ଖେଇ ଖେଇ ଆସଲା, ଏତ୍କି କଥା ହେଲା କି? ଇ ଗୁ ମୁତ୍ କେ ନି ଦେ, ପହଲା ତୋର ଝି କେ ଯଦି ହିಮ್ಮତ ଅଛି ତ ଆନି ଦେ, ଆନି ଦେ, ତୋର ଝି କେ ଭି ଗୁ କେ ଦେ। ଆରେ ମୋର୍ ପୁଅ କେ ଦବାଲି, ମୋର୍ ମୁନୁଷ କେ ଦବାଲି, ମୋର୍ ଉନ୍ଦେ ଚାନ୍ଦି କେ ଦବାଲି, ଥିବା ପଛେ ତ କଥା ହେବା, ପରର ଘର କେ ଗଲେ କେନ୍ ଯେ କଥା ହେବା ବୋଲି କରି ମୁଇଁ ଚାପି ଚାପି କରି ମୁନୁଷ ପୁଅ କେ ହାତ ମାରି ମାରି ମୁଇଁ ରଖଲି ଯେ ଇ କଥା ଲାଗି କେଁ। ରଖଲେ କହେବା। ଆନି ଦେ। ତୋକେ ମୁଇଁ ରାଖବି। ହାଁ?